ମୁଇଁ କଣ୍ଟାପାଲି, ଇଟା ବରଗଡ଼ ବ୍ଲକର କଣ୍ଟାପାଲି ଗାଁନୁ ଆଇଛେଁ। ମୁଇଁ ଗୁଟେ କିଶୋରୀ ବାଲିକାର ମା ଏ। ମୁଇଁ ଆମର ୱାର୍କର ଇ ଆରତୀ ମହାରଣା ନାଁରେ ଆମେ ଇଟା ଆଇଥିଲୁ, କଲେକ୍ଟର ଅଫିସକେ ଆଇଥିଲୁ, DSW ନିକେ ଆଇଥିଲୁ। ବେଲେ DSW ନୁ ଆମର କଣ୍ଟାପାଲିକେ ଯାଇଥିଲେ ବି ସୁପରଭାଇଜର ସଭେ ସମାଧାନ କରବାର୍ ଲାଗି ତାହା ନିକେ ଯାଇଥିଲେ। କାଣା ଅଭିଯୋଗ ଦେଇଥିଲେ? ଆମେ ଅଭିଯୋଗ ଦେଇଥିଲୁ ଯେ ଆମର କିଶୋରୀ ବାଲିକା ମାନଙ୍କର ଚନା ମୁଢ଼ି ହଉଛି ଆଉ ଅଣ୍ଡା ନାଇଁ ଦେବାର୍। ବେଲେ ଆମେ ଯେତେବେଲେ କହେଲୁ ଆମର ୱାର୍କର ଆରତୀ ମହାରଣାକେ, ସେ ବଏଲା ମୋର୍ ପଇସା ନାଇଁ ପଡ଼ବାର୍ ବୋଲିକରି କହେଲା। ମୁଇଁ କାଣା ମୋର୍ ବାପାର୍ ହାତରୁ ଦେମି ତମକୁ କେଁ ବଏଲା। ବେଲେ ଆମେ ଯେତେବେଲେ ଦିନେ ଆସ୍ଲୁ କମ୍ପ୍ଲେନ୍ କରି, ଆମେ DSW ନିକେ ଆସ୍ଲୁ, DSW madam ବଏଲେ, କଲେକ୍ଟର ଅଫିସକେ ଆଇଲୁ, CDPO କେ ବି ଦେଲୁ। ବେଲେ DSW ବଏଲେ, ମୁଇଁ ତ ଫେବୃଆରୀ ମାସ୍ ଯାଏ ପଇସା ପକେଇଛେଁ, କେନ୍ତା କରି ତୁମର୍ ସେଣ୍ଟରର କହେଲେ ବଏଲେ। ବେଲେ ଆମେ ଯେତେବେଲେ ତଦନ୍ତ କରବାର୍ ଲାଗି ଯାଇଥିଲେ, ସୁପରଭାଇଜର, CDPO ଆଉ ସେ ଆମର୍ DSW ର କ୍ଲାର୍କ, ସେମାନେ କହେଲେ। ବେଲେ ସେନୁ ଆମେ ଯେନ୍ କଥାବାର୍ତ୍ତା ହଉଥିଲୁ, ତାକର୍ ସେ ଆମେ ଯେନ୍ କମ୍ପ୍ଲେନ୍ କଲୁ ସେ ଆରତୀ ମହାରଣା ବିଷୟରେ, ସେମାନେ କିନି ସେ ତାକର୍ ପଟିଆ ହେଇକରି ଆମକୁ ଗୁଟେ ବି ତ କମ୍ପ୍ଲେନ୍ର ଲିଖି ନାଇଁ ନେଲେ। ଆଉ ଆମେ କଲୁ ବେଲେ ଯେତେବେଲେ କଥା ହଉଥିଲୁ, ତାକର୍ ପୁଅ ଯାଇକରି ଆମକୁ ଯାବତୀୟ କଥା କହେଲା। ସେ ଆମକୁ ଚୁପ୍ ଥ ବୋଲିକରି ଯାବତୀୟ ଅଭଦ୍ର ଭାଷା କହେଲା। ବେଲେ ସେନୁ ରଡ଼ା କିଲ୍ଲା ହେଲେ, ସେମାନେ ପଲେଇ ଆସ୍ଲେ। ଆଉ ଆମେ ଫେର୍ ଆଜର୍ ଆସିକିଛୁଁ କଲେକ୍ଟର ଅଫିସ୍କେ। ଆମେ DSW ନିକେ ଗଲୁ ଯେ ସେମାନେ ବଏଲେ ବ୍ଲକ୍ ନିକେ ଯାଇଛନ୍ ସାର୍ ବଏଲେ। ବେଲେ ଆମେ କଲେକ୍ଟରକେ ଫେର୍ କାଗଜ ଦେବାର୍କେ ଆସିଛୁ। ବେଲେ କେତେ ଦିନ ହେଲାନ ମାନେ ନାଇଁ ଦେବାର? ଆମକୁ ଅଗଷ୍ଟ ମାସ୍ନୁ ଅଣ୍ଡା ଦେଇଛନ୍, ଆଉ 8 ମାସ୍ ହେଲାନ ନୁହେଁ ଦିଆ ହୁଏ। କଲେକ୍ଟର ସାର୍ କାଣା? କଲେକ୍ଟର ଆଜ୍ଞା କାଣା କହିଲେ? କଲେକ୍ଟର ଆଜ୍ଞା ବଏଲେ DSW madam ଫେର୍ ଯିବେ ତୁମର୍ ଇନକ୍ୱାରି ଲାଗି, ଆଉ ଦିନେ ଦୁଇ ଦିନ ପରେ ଆଇବେ, ଆଉ ସେ ତମେ ତାହାକୁ କୋଅପରେଟ୍ କରବ ବୋଲି କହିଲେ। ଏଟାର୍ ଲାଗି ଦୃଢ଼ ପଦକ୍ଷେପ ନେମୁ ବୋଲି କହିଛନ୍ତି। ହଁ, ଆମେ ଦୃଢ଼ ପଦକ୍ଷେପ ନିଅ। ଆଉ ଯେନ୍ ନା କିଶୋରୀ ବାଲିକା ମାନଙ୍କର ହଉଛେ ଅଣ୍ଡା ଛତୁଆ ଆଉ ଇ ମୁଢ଼ି ଚନା ପାଉଛନ୍, ଆଉ ଅଣ୍ଡା ଛତୁଆ, ଅଣ୍ଡା ପାଉଛନ୍, ସେମାନଙ୍କର ପାଇବାର ଅଧିକାର ଅଛେ। ଗର୍ଭବତୀ ଗୁଟେ ଯେ ନାଁ ରେଜିଷ୍ଟ୍ରେସନ କଲେ ପାଇବେ ବୋଲି ଆମକୁ DSW କଲେ, ସେଟା ବି ଆମର୍ ସେଣ୍ଟର ଆରତୀ ମହାରଣା ନାଇଁ ଦେବା। ଆଉ ଯେନ୍ ଛୁଆମାନେ 12ଟା ମାନେ ଯେନ୍ ପାଉଛନ୍ ଛୁଆମାନେ, ଯେନ୍ କିଷାନ ଛୁଆମାନଙ୍କରଟା, ସେଟା ବି 8ଟା ଦଉଛେ। ବେଲେ ସେଟା କହେଲେ ଆମ ସେଣ୍ଟରର ଆରତୀ ମହାରଣା ଆମକୁ ଯାବତୀୟ କହିଛନ୍ ବୋଲିକରି ଆମେ ସେଥିର୍ଲାଗି ଆମେ ଆମର ସେଥିର୍ଲାଗି ବୋଲିକରି ଆମେ କଲେକ୍ଟର ଅଫିସକେ, DSW ନିକେ, CDPO କେ ବି ଯାଇଥିଲୁ। 8 ମାସ? ହଁ, ନାଇଁ, 8 ମାସ୍ ହେଲାନ ମୁଢ଼ି ଚନା ଦଉଛନ୍, ସେ ଅଣ୍ଡାଟା କାହିଁ ଗଲା? ସେ ଅଣ୍ଡା ଦେବାର୍କେ ଆମେ କହେଲୁ ଯେତେବେଲେ, ତାଙ୍କ ସେଣ୍ଟର, ଆମର ସେଣ୍ଟରକେ ଯେତେବେଲେ ଗଲୁ, ସେ ଆମକୁ ଯାବତୀୟ କଥା କହିଲେ, ପଇସା ନାଇଁ ପଡ଼ବାର୍ ବୋଲିକରି କହିଲେ। ଯେତେବେଲେ ଆମେ DSW କେ ଆଇଲୁ, ସେ ତ ପଇସା ଆମେ ଫେବୃଆରୀ ମାସେ ପକାଲିନ ବୋଲିକରି କହିଛନ୍। ଆଉ ଯେତେଟା ଅଧିକାର ଅଛେ ଛୁଆମାନଙ୍କର, 16ଟା କିଶୋରୀ ବାଲିକାମାନଙ୍କର 16ଟା ପାଇବାର୍ କଥା, ବେଲେ ରେଟ୍ ବଢ଼ଲା ବେଲକେ 11ଟା ଦେବେ ବୋଲଛନ୍, ଆଉ କମ୍ ଇରା ଅଣ୍ଡା ହେଲା ବେଲକେ ପୁରା 16ଟା ଅଣ୍ଡା ଦେବେ ବୋଲିକରି ଆମକୁ କହିଥିଲେ, CDPO madam ଯାଇଥିଲେ। କଟାପାଲି, ରୀତା ବିଶ୍ୱାଳ। କାହିଁ ହେଇଥିଲେ ଏଇଟା? ଆମେ ଅଙ୍ଗନବାଡ଼ି, ସେ ମାଷ୍ଟର ଇଟା ଖାଦ୍ୟ ଠିକ୍ ଟାଇମରେ ଠିକ୍ଟା ନାଇଁ ଦେବାର୍ ବୋଲି ଇଟା କମ୍ପ୍ଲେନ୍ ଦେଇ। ତ ଅଣ୍ଡା କାଁ ନାଇଁ ଦେବାର୍ ବୋଲି? ହଁ, ଅଣ୍ଡା ସବୁ ମାସଟା ନାଇଁ ଦେବା। ବାକି ଆମର୍ ଗାଁନୁ କଟାପାଲି ଯେତେ ସେଣ୍ଟର ଅଛେ ସବୁ ମ୍ୟାଡ଼ାମ୍ ମାନେ ଦଉଛନ୍, ତାପରେ ନାଇଁ ଦେବା ବୋଲି କମ୍ପ୍ଲେନ୍ ଦେଇ। ଆରତୀ ମହାରଣା, 8 ମାସଟା ନାଇଁ ଦେବା। ତ କାଣା ଆଇଥିଲେ, କେନ୍ ଜାଗା? ଆଇଥିଲେ, ମ୍ୟାଡ଼ାମ୍ ବୋଇଲେ ଯିମୁ, ଟିକେ ଚେକିଂ ଲାଗି ଯିମୁ। ଇନୁ ଆଗକେ ଡିସିଜନ୍ ନାଇଁ ନେଲେ କିଛି, ଆମେ ଉପରକେ ଯିମୁ ଆଉ ସସ୍ପେଣ୍ଡ କରାମୁ। କାହା ନିକେ ଯିବ? MLA ନିକେ ଯିମୁ। ସସ୍ପେଣ୍ଡ କରାମୁ। କାହାକେ ସସ୍ପେଣ୍ଡ? ଆରତୀ ମହାରଣା। ବରଗଡ଼ରୁ ମୁନା ସାହୁଙ୍କ ରିପୋର୍ଟ, ବରଗଡ଼ ଟାଇମ୍। ଯେକୌଣସି ନ୍ୟୁଜ୍ ଦେବାର୍ ଲାଗି ଆମର୍ ନମ୍ବରକେ ଫୋନ୍ କରୁନ୍।